What happened? କାଏଁ ହେଲା? କିଏ ଛାଡ଼ିକରି ଗଲା? କିଏ ଧୋକା ଦେଲା? ତ ଯ, ସ୍ୟାଡ୍ ସଙ୍ଗ୍ ଶୁନ, କେନ୍ କୁନାକେ ଯାଇକରି ବସିକରି କାନ୍ଦ, କାରଣ ତୁମେ କାନ୍ଦବାର୍ ଛଡ଼ା ଅଲଗା କିଛି କରି ବି ନାଇଁ ପାର। ତୁମର୍ ଔକାତ୍ ହିଁ ଇଟା ଏ। ତୁମର୍ ଔକାତ୍ ଥିତା ହେଲେ କିଏ ତମକେ ଧୋକା ଦେଇଥିତା ଭେଲ୍, କିଏ ତମକେ ଛାଡ଼ିକରି ଯାଇଥିତା ଭେଲ୍? ଦିନ ରାତ ଖାଲି ବସିକରି ଭାବୁଥାଅ, ମୁଇଁ ଖରାପ ଆଏ, ମୋର୍ ସାଙ୍ଗେ କାଁ ହେଲେ ଖାଲି ଏନ୍ତା ହେଲା, ମୁଇଁ ଅସୁନ୍ଦର ଆଏ, ମୋର୍ ପାସେ ପଇସା ନିନ, ମୁଇଁ ଗରିବ ଆଏ, ହେଥିର୍ ଲାଗି ମତେ ସେ ଛାଡ଼ିକରି ଚାଲିଗଲା। ଆରେ ୟାର, ତମେ ଦୁନିଆଦାରୀ କେବେ ଶିଖବ? ଯଦି ଠିକ୍ କେ ଠିକ୍ ଆର୍ ଭୁଲ୍ କେ ଭୁଲ୍ ନି କହେବ, ତ କାଣା ଘଣ୍ଟା କହେବ? ଆଜି ଇ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ମୁଇଁ ସମକେ ଗୁଟେ କ୍ୱେଶ୍ଚନ୍ କରମି, ଆଉ ଏଥିର ରିପ୍ଲାଏ ଆପଣମାନେ ନିଶ୍ଚିତ ଭାବେ ଦେବେ। ମୋର୍ କ୍ୱେଶ୍ଚନ୍ଟା ହଉଛେ, ତମେ ଜାଣିଥିଲ ଭେଲ୍ ତୁମର୍ ହାଲତ ଦିନେ ଏନ୍ତା ହେଇଯିବା, ତୁମେ ଜଣେକେ ମନେ ପକେଇକରି ଏତ୍କି କାନ୍ଦବ, ଠିକ୍ ଭୁଲ୍ ସବୁ ଭୁଲି ଯାଇକରି ଆୱାରା ପାଗଲ ଲେଖା ବୁଲି ଘୁରବ? କୁହ, ସତ୍ କୁହ। ତୁମେ ନାଇଁ ଜାଣିଥାଇ ନା, ଯାର୍ ସାଙ୍ଗେ ତମେ ହସି ଖେଲି କରି ତମର୍ ଦିନ ବିତଉଥିଲ, ଇ ଦୁନିଆକେ ଭୁଲି ଯାଉଥିଲ, ସେ ଦିନେ ତମକେ ଛାଡ଼ିକରି ଚାଲିଯିବା ବୋଲି? ତାର୍ ସାଙ୍ଗେ ଯେନ୍ ଟାଇମ୍ କାଟୁଥିଲ, ତମେ ଭାବୁଥିଲ ନା ଇ ଦୁନିଆର ସବୁ ଖୁସି ତମକେ ମିଲିଗଲା? ଆର୍ ଆଜି ସେ ଛାଡ଼ିଗଲା ବୋଲି ତମେ ଭାବୁଛ ମିଛ ମାୟା ଏ ସଂସାର, ନାଇଁ କି ନି? ମତେ ତୁମେ କୁହ ତ, ଆଜି ତମେ ଯେନ୍ ହାଲତରେ ଅଛ, ସେଥିର୍ ଦାୟୀ କିଏ ଆଏ? କାହାର ସାଙ୍ଗେ କଥା ହେବାକେ, ପଢ଼ବାକେ, କାମ କରବାକେ, ନିଜର କ୍ୟାରିୟର ବନାବାକେ, ଖାଇବାର୍ ଲାଗି, ଶୁଇବାର୍ ଲାଗି, ଏନ୍ତା କି ବଞ୍ଚବାର୍ ଲାଗି ବି ମନ୍ ନାଇଁ ଲାଗବାର୍ ନା? କାଏଁଥିର୍ ଲାଗି? ଖାଲି ସେ ଜଣେକର୍ ଲାଗି ନା? ଯାହାକେ କି ତୁମେ ସବକୁନ୍ ବେଶୀ ଭରସା କରୁଥିଲ, ସେ ଆଜି ତମକେ ଧୋକା ଦେଲା ବୋଲି? ଆରେ, ଯିଏ କି ତମକେ ନାଲାୟକ, କମଜୋର, ଔକାତହୀନ ଭାବିକରି ତମକେ ଛାଡ଼ିଗଲା, ସେତାର୍ ଲାଗି ବୋଲି ତୁମେ କାନ୍ଦୁଛ, ନିଜର ଇମ୍ପୋର୍ଟାଣ୍ଟ ଟାଇମ୍କେ ବରବାଦ କରୁଛ। ତ ତମର ଭାବବାର ହିସାବେ ସେ ତାର୍ ନିଜର ଜାଗାରେ ଠିକ୍ ନା? ବୋଧେ ସେ ଜାଣିଥିଲା ଯେ ତମେ ଜୀବନରେ କିଛି କରି ନି ପାର, ସେଥିର୍ ଲାଗି ବୋଲିକରି ସେ ଟାଇମ୍ ଥାଉଁ ଥାଉଁ ତମକେ ଛାଡ଼ିଦେଲା। ଆରେ, ଛାଡ଼ିକରି ଯିବାର ଲୋକନେ ବାହାନାର କମି ନି ଥାଏ। ସେ ତ ଖାଲି ତମର କମଜୋରିର, ତମର ଇମୋସନାଲର ଫାଇଦା ଉଠେଇଛେ। ହେଲେ ଇଟା ବି ଗୁଟେ ସତ୍ କଥା ଏ, ଇ ଟାଇମ୍ରେ ଯଦି ତମେ ନିଜକେ ସମ୍ଭଲେଇ ପାରଲ ନା, ତ ଭାବିନିଅ ତମର ଜିନ୍ଦଗି ବନିଗଲା। ଆର୍ ଯଦି ନିଜକେ ସମ୍ଭଲେଇ ନି ପାରଲ, ତ ଭାବିନିଅ ତମେ ତିନି ପାଞ୍ଜିରୁ କଟିଗଲ ପୁରା। ଜୀବନରେ କାହାର ପାସ୍କେ ଯିବାର ଆଗରୁ ନିଜର ଭ୍ୟାଲୁ ବଢ଼। ଆରେ, ଇନେ ନିଜର ଲୋକ୍ ହିଁ ଔକାତର କଥା କହୁଛନ୍, ତ ଅଲଗା ଲୋକର କଥା ଛାଡ଼। ଦୁନିଆରେ ସଚ୍ଚା ଲଭ୍ ଖାଲି ମା ବାପାନୁ ମିଲସି, ଅଲଗା କାହନୁ ନି ପାଇପାର। ହେଲେ ଟିକେ ଭାବିକରି ଦେଖ ତ, ତମର ମା ବାପା ଯେତେବେଲେ ଜାନବେ ଯେ ନିଜର ଝି କି ନିଜର ପୁଅ ଅଲଗା ଜଣେକେ ନିଜର ଜୀବନର ସବୁ କିଛି ଭାବୁଛେ, ତ ସେତେବେଲେ ସେମାନକେ କେନ୍ତା ଲାଗ୍ବା? ଅଲଗା ଲୋକେ ନିଜର ଦୁନିଆ ଭାବଲା ଲୋକ୍ ନିଜର ମା ବାପାର ଦୁଃଖ ଦରଦକେ କାଣା ବୁଝିପାରବେ? ଆଜି ତୁମର ପାଖେ ଦୁଇଟା ଚଏସ୍ ଅଛି। ନମ୍ବର 1, ଯିଏ ତୁମକେ ଛାଡ଼ିଦେଲା, ତୁମେ ସେତାକେ ମନେ ପକେଇ କରି ନିଜର ଜୀବନ ବରବାଦ କରିଦିଅ। ନମ୍ବର 2, ଯିଏ ତୁମକେ ଛାଡ଼ି ଦେଇଛେ, ଆଜି ଏନ୍ତା କିଛି କରି କରି ଦେଖ ଯେ ସେ ହିଁ ଦିନେ ତୁମକେ ପାଇବାର ଲାଗି ତଡ଼ପିବା। Choice is your. ଆରେ, ନିଜର ଇ ଦର୍ଦକେ ହିଁ ନିଜର ତାକତ ବନ ନା। ଇଟା ସବୁବେଲେ ମନେ ପକ ଯେ ତୁମର ଖରାପ ଟାଇମ୍ ଦେଖିକରି ତମକେ ଜଣେ ଛାଡ଼ିଦେଲା। ବହୁତ ହେଇଗଲା। ଯେତେ ଲୋକର ଲାଗି ଭଲ୍ ଭାବବ, ସେତେ ଲୋକ ତମକେ କମଜୋର ଭାବବେ। ଆଜିଠାନୁ ଇ ଜୀବନଟା ନିଜର ଲାଗି ବଞ୍ଚବାକେ ଚେଷ୍ଟା କର। ଯେନ୍ ଭୁଲ ହେଇଛେ, ଦରକାର ପଡ଼ଲେ ସେ ଭୁଲକେ ଭୁଲି ଯ, ହେଲେ ସେ ଭୁଲରୁ ଯାହା ଶିଖଲ, ସେତାକେ କେବେ ହେଲେ ବି ନି ଭୁଲ। ଥରେ ଧୋକା ଖାଇଲା ଲୋକ୍ ଯଦି ସେ କାମକେ ବାର ବାର କରସି, ତ ସେତାକେ ବେବକୁଫ କହେସନ୍। ତମେ ମାନ କି ନି ମାନ, ବାକି ଇ କଥା ସତ୍ ଆଏ, ଧନୀ ଲୋକକେ କିଏ ରିଜେକ୍ଟ ନାଇଁ କରେ, ଆଉ ଗରିବ ଲୋକକେ କିଏ ପ୍ୟାର ନାଇଁ କରେ। ମୁଇଁ ତମକେ କାହାରନୁ ବଦଲା ନେବାକେ ନି କହବାର୍, ହେଲେ ତମେ ଯେତେବେଲେ କାଏଲକେ ସେତାନେ ଭେଟ୍ ହେବ, ସେ ତମର ଆଁଖିରେ ଆଁଖି ମିଶାବାର୍ ହିମ୍ମତ ନାଇଁ କରୁଥିବାର କଥା। ତମେ ଜାଣିଛ, ବହୁତ କମ୍ ଲୋକ୍ ଇ ଦର୍ଦକେ ଠିକ୍ କାମରେ ଲଗେଇ ଜାନଛନ୍। କାରଣ ଇ ଟାଇମରେ ତମର ପାଖେ ଯେତ୍କି ତାକତ୍ ଥିସି ନା, ତ ତମେ ଇ ଦୁନିଆର ଯାହା କରବାକେ ଚାହଁବ କରିପାରବ। ସେଥିର୍ ଲାଗି ତମେ ଭାବ ଯେ ତମେ କାଣା କରବାକେ ଚାହୁଁଛ, ଆର୍ ସେ କାମରେ ଲାଗି ପଡ଼। ଆରେ, ଇ ଦୁନିଆଟା ପୁରା ମତଲବୀ ଆଏ। ଆଜି ଯେତେ ବି ଲୋକ୍ ତମର ସାଙ୍ଗେ ଅଛନ୍, ସେମାନେ କିଛି ନା କିଛି ମତଲବକେ ନେଇକରି ହିଁ ତମର ସାଙ୍ଗେ ଅଛନ୍। ଯେତେବେଲେ ତକ୍ ତାକର୍ କାମରେ ଆସୁଛ, ସେତେବେଲେ ତକ୍ ଭଲ୍ କଥା, ନାଇଁ ହେଲେ भाड़ में जाओ। ତୁମେ ଜାଣିଛ, ତମର ସବକନୁ ବଡ଼ ମିଷ୍ଟେକ୍ କାଣା ଯେ? ଯଦି ତମକେ କିଏ ମେସେଜ କଲା, କଲ୍ କଲା କି କିଛି କାମ ବର୍ଗିଲା, ତ ତାହେଲେ ତମେ ସେତାକେ କେତେବେଲେ ବି ନାଇଁ ବୋଲିକରି ନି କହ। ନିଜର କାମ ପଛେ, ତାର କାମ ଆଗେ। ଆରେ, ଇ ଦୁନିଆରେ ଭଲ୍ ଲୋକକେ କେବେ ବି କିଏ ଭଲ୍ ନି କହନ୍, ଖାଲି ତାକର୍ ନିଜର କାମର ଲାଗି ସେମାନକେ ୟୁଜ୍ କରସନ୍। ଯଦି ତମକେ ଜଣେ ଛାଡ଼ି କରି ଯିବାକେ ଚାହୁଁଛେ, ତାହେଲେ ତମେ ତାର ହଜାର ଭୁଲକେ ମାଫ କରବ ବଏଲେ ବି ତମକେ ନିହାତି ଛାଡ଼ି କରି ଯିବା। ତ ସେଥିର୍ ଲାଗି ବୋଲି ହିଁ ନିଜର ଭ୍ୟାଲୁ ବଢ଼, ନିଜର ଔକାତକେ ଉଚ୍ଚା କର। କହେସନ୍ ନା, no risk, no glory, no legend, no story. ହଁ, ଆର୍ ଲାଷ୍ଟରେ ଗୁଟେ କଥା କହମି, ନିଜକେ ଖାଲି ବଡ଼ ବଡ଼ କଥା କହବାର୍ ନାଇନ, ଝୁଟା ପ୍ରମିଜ କରାବାର୍ ନାଇନ। ନିଜର ସପନାକେ ପୂରା କରବାର୍ ଲାଗି ହେଲେ ମେହନତ ଦରକାର, ରିସ୍କ ଦରକାର, ଆଉ ଆକ୍ସନ ନେବାରଟା ନିହାତି ଏ। ଭିଡିଓ କେନ୍ତା ଲାଗଲା, କମେଣ୍ଟ କରି କରି ନିହାତି ଜଣାବେ। ଯଦି ତୁମେ ଇ ଚ୍ୟାନେଲରେ ନୂଆ ଏ, ତ ଚ୍ୟାନେଲକେ ସବସ୍କ୍ରାଇବ କରବେ। ଯଦି ଇ ଭିଡିଓଟା ଅଲଗା ଲୋକର କାମରେ ଆସବା ଭଳିଆ ଲାଗୁଛେ, ତାହେଲେ ସେମାନଙ୍କୁ ସେୟାର କରବେ, ଲାଇକ୍ କରବେ। ଫେର୍ ଭେଟ ହେମା ଆଉ ଗୁଟେ ଭିଡିଓରେ। ସେତେବେଲେ ତକ୍ ଖୁସ୍ ରହୁନ୍, ହସୁଥାଉନ୍। All the best.